ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ କେନ୍ତା ଅଛ ଗାଇସ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ସ୍ୱାଗତ ମୋର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଗାଇସ୍। ତ ଆଜି ମୁଇଁ ଷ୍ଟିଚିଂ କାମ୍ ନି କରବା, ଆଜି ମୁଇଁ ଅଛେଁ ଖେତ୍ ସାଇଡ଼୍ରେ ଗାଇସ୍। ତ ଆଜି ମୌସମ ବହୁତ ଭଲ୍ ଅଛେ, ପୁରା ବାଦଲ କରିଛେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ଅଛେ ମୌସମଟା, କମେଣ୍ଟରେ ବତାବେ। ତ ଦେଖୁଥିବେ ଗାଇସ୍, ମୁଇଁ ବାହାର ସାଇଡ଼୍ ଅଛେଁ। ଇଟା ଆମର୍ ଦାଦା ଘର୍ ଖେତ୍ ଗୁଟେ। ତ ଆମେ ଆଇଛୁଁ ଗାଇସ୍, ସନ୍ଧ୍ୟା ଟାଇମ୍ରେ ଇଟା ଟିକେ ବୁଲି ଆଇଛୁଁ। ତ ଭାବନି ମୁଇଁ ଟିକେ ବ୍ଲଗ୍ ଗୁଟେ ବନାମି ବୋଲି। ତ ହେନ ବୋର୍ ଗୁଟେ କୁଡ଼ା ହେଇଛେ ଗାଇସ୍, ତ ଅଧା ଅଛେ ସେ କାମଟା। ତ ଦେଖୁଥିବେ, କିଛି ଏନ୍ତା ଅଛେ ପରିବେଶ ଆମର୍। ଆଉ ଇ ସାଇଡ଼୍ରେ ତେତେଲ୍ ଗଛ୍ ଆଉ ଡୁମେର୍ ଗଛ୍ ବି ଅଛେ, ଯେନର୍ ଡୁମେର୍ ଆଉ ତେତେଲ୍ କି ବହୁତ ଭଲ୍ ଲାଗ୍ସି। ତ ମୁଇଁ ତମକେ ଦେଖଉଛେଁ। ତ ଗାଇସ୍, ଇଟା ଡୁମେର୍ ଗଛ୍ ଅଛେ, ଯେନ କି ଡୁମେର୍ ମାନେ ବି ବହୁତ ଫଲିଛେ ଗାଇସ୍। ଆଉ ତାର୍ ସାଇଡ଼୍ରେ ଏଖା ତେତେଲ୍ ଗଛ୍ ଅଛେ। ତ ଆମେ ଇନର୍ ତେତେଲ୍ ଧୁମ୍ ଖାଏସୁଁ, ଆଉ ଇନର୍ ତେତେଲ୍ ବହୁତ ମିଠା ଲାଗ୍ସି ଗାଇସ୍। ଦେଖୁଥିବେ, ବହୁତ ଫଲିଛେ। ତ ଗାଇସ୍, କିଛି ଏନ୍ତା ଅଛେ ଆମର୍ ବାହାର ସାଇଡ଼୍ର ପରିବେଶ। ଆଉ ମୋର୍ ଭିଡ଼ିଓଟା କେନ୍ତା ଲାଗଲା, କମେଣ୍ଟରେ ବତାବେ ଗାଇସ୍। ଆଜିର୍ ଲାଗି ଏତ୍କି, ଦେଖା ହେବା ଆଉ ଗୁଟେ ଭିଡ଼ିଓରେ। ବାଏ ବାଏ, ଟେକ୍ କେୟାର, ଜୟ ଶ୍ରୀ ରାମ। ଆଉ ହଁ, ଭିଡ଼ିଓ ପସନ୍ଦ ଆସିଲେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।